ନମସ୍କାର, ଜୁହାର, ଜୟ ମା ସମଲେଇ। ଆଜିର ବ୍ଲଗରେ ଆପଣମାନକେ ସ୍ୱାଗତ। ଆମେ ଭଲସେ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲସେ ଥିବେ। ଚାଲୁନ୍ ଦେଖମା ଆଜିର ବ୍ଲଗ। ଆଉ ତ ଆମେ ଇଦି ସେଦି ଯିବାର୍ ନି ଖରା ଥି, ତ ସେଥିର୍ ଲାଗି ଘରର୍ ଭିଡ଼ିଓ ହିଁ ଦେଖଉଛେଁ। ଆଉ ଆପଣମାନେ ଦେଖବେ, ଭଲ୍ ଲାଗଲେ ଲାଇକ୍ କମେଣ୍ଟ କରବେ। ଏଇଟା ଆମର୍ ବାବୁ କରୁଛେ ଡାନ୍ସ। ସକାଲେ ଇଟା ମୁଇଁ ବନଉଛେଁ ଇଟଲି। ଇଟଲି ଲାଗି ମୁଇଁ ପେସେଇ ଦେଇଥିଲି ବିରି, ଚାଉଲ୍, ତାର୍ ସାଙ୍ଗେ ମିଶେଇ ଦେଲି ମୁଇଁ ସୋଡ଼ା, ନମକ୍, ଆଉ ଟିକେ ଦେଇ ଦଉଛେଁ ପାଣି, ପାଣିଆ ଟିକେ କରିଦଉଛେଁ, ବହଲିଆ ବେଶୀ ଥିଲା ତ। ତାର୍ ପରେ ବନାମା ଆମେ ଇଟଲି। ଇଟଲି ଆଉ ଚନା ଝୋଲ୍ ବନାବାର୍ ଅଛେ, ତ ସେଥିର୍ଲାଗି ମୁଇଁ ଆଲୁ ଆଉ ମଟର୍ ଇଟା ସିଝେଇ ଦେବି। ସିଝି ସାରିଲା ପରେ ଫେର୍ ବନାମା ଆଲୁ ଝୋଲ୍। ତାର୍ ପରେ ଇଟା ମୁଇଁ ନଡ଼ିଆ ଥିଲା ତ ଗ୍ରାଇଣ୍ଡିଙ୍ଗ କରିଦେଲି ଇଟା ଇଟଲିରେ ଦେବାର୍ ଲାଗି। କଡ଼େଇ ବସେଇଦେଲି, ତେଲ୍ ଦେଇକିନା ଇଟା ମୁଇଁ ଦେଇ ଦଉଛେଁ ମସଲା। ମସଲା ମାନେ ଅଦା, ରସୁଣ, ପିଆଜର ପେଷ୍ଟ, ତାପରେ ହଲ୍ଦି, କାଶ୍ମୀରୀ ମିର୍ଚ ଆଉ ଜିରା ପାଉଡର ଟିକେ ଦେଇଦେଲି। ବସ୍, ଏତ୍କି ନ ଦେବାର୍ ଅଛେ, ଆଉ କିଛି ଦେବାର୍ ନାଇଁ ଏଥି। ତାରପରେ ଇଟା ଭାଜି ଭାଜି ହେଇଗଲା, ଆଉ ଦେଇଦେଲି ମୁଇଁ ଆଲୁ, ମଟର, ଆଉ ଇଟା ପାଣି ଦେଇଦେଲି। ତାରପରେ ଇଟା ଫୁଟି ସାରିଲା ପରେ ହେଇଯିବା ଆଲୁ ମଟର। ହେଇଗଲା ଇଟା ଆଲୁ ମଟର, ଏଖେନ୍ ହଲକି ଦେମା। ତାରପରେ ବସେଇଦେଲି ମୁଇଁ ଇଟଲି ଛାଞ୍ଚ, ପାଣି ଦେଇ ଦେଇଥିଲି, ଗରମ ହେଇଗଲାନ। ଇଟଲି ଛାଞ୍ଚରେ ମୁଇଁ ଟିକେ ଟିକେ ତେଲ୍ ଦେଇଦେଲି। ତାରପରେ ଏଖେନ୍ ମୁଇଁ ଦେଇଦେବି ଇଟଲି ବଟର, ଆଉ ଇଟା ଦେଇ ଦଉଛେଁ। ତାର୍ ଉପରେ ଟିକେ ଟିକେ ଦେଇ ଦଉଛେଁ ମୁଇଁ ନଡ଼ିଆ ପୁର, ଢାଙ୍କିଦେଲି। ତାରପରେ 15 ମିନିଟ୍ ପରେ ମୁଇଁ ଖୁଲିଦେଲି, ଇଟଲି ମୋର୍ ରେଡି ହେଇଗଲା। ଦେଖୁନ୍ କେତେ ବଢ଼ିଆ ହେଇଛେ ଇଟଲି ନଡ଼ିଆ ପୁର ଦିଆ। ମୁଇଁ ମଙ୍ଗେଇଥିଲି ବାବୁର ଲାଗି ଫ୍ଲିପକାର୍ଟରୁ ଟି-ସାର୍ଟ, ତ ଆସିଯାଇଛେ ତିନିଟା। ବଢ଼ିଆ ଅଛେ, ବଢ଼ିଆ କପଡ଼ା ବି ଅଛେ। 380 ଟଙ୍କା ନେଲା, 128-27 ଟଙ୍କା ପଡ଼ିଛେ ଗୁଟେକେ। ତ ଇଟା ଦେଖୁନ୍, ବଢ଼ିଆ ଦେଖାଯାଉଛେ। ବାବୁ ଖେଲୁଛେ, ଏଖେନ୍ ବାବୁ ଥି ଗୁଟେ ଟ୍ରାଏ କରି ଦେଖିବି, ବଡ଼ ହଉଛେ କି ସାନ୍ ହଉଛେ ଯେ। ଏଖେନ୍ ବାବୁ ପିନ୍ଧବା ଏଟା। ୟେଲୋ କଲରଟା ବଢ଼ିଆ ଦେଖାଯାଉଛେ। ଆର୍ ନଟଖଟିଆ ଏଟା ପିନ୍ଧଲା, ବଢ଼ିଆ ଦେଖାଯାଉଛେ। ଭଲ୍ ଲାଗଲା ଶାର୍ଟଟା, ଠିକ୍ ହେଲା ତାର୍ ସାଇଜରେ। ଆଉ ଏଇଟା ଖାଇ ଦଉଛେ ମୁଗ୍ ଦାଲ୍, ଆଉ ମତେ ଦେବାର୍ ନି। ଆଉ ସେ ଟିକେ ଏଇଟା ଦଉଛେ ମାଙ୍ଗଲି ବେଲେ। ଆଉ ଦେଖୁନ୍, ଆମର୍ ନଟଖଟିଆ ବାବୁକେ ମୁଗ୍ ଦାଲ୍ ବସିକିନା ଏଇଟା ଖାଉଛେ। ତାରପରେ 2 ବଜିଗଲା, ଆସବାର୍ ଅଛେ ତାର୍ ବାପା ଡ୍ୟୁଟିରୁ, ତ ଏଇଟା ୱେଟ୍ କରିଛେ। ଆସିଗଲେ ଆମର୍ ଆଜ୍ଞା ଡ୍ୟୁଟିନୁ। ଦେଖିଆ, ଦେଖିଆ, ବାପା ଗାଡ଼ି ବସୁ କି ନି ବସୁ ଗାଡ଼ି? ଆରାମସେ ତ ଖାଉଛ, କାଣା ଖାଉଛ? ଆସିଗଲା ହେଲମେଟ୍ ରଖବାର୍ ଲାଗି ଛୋଟୁ ଆମର୍। ତାରପରେ ଗଧା ବୁଡ଼ା ହେଇ ସାରିଲା ପରେ ଏଇଟା ଖାଇକେ ବସିଗଲେ ବାପ ପୁଅ। ତାରପରେ ଆମର୍ ପଖାଲ୍ ଭାତ୍ ହେଇଥିଲା, ଆଉ ତରକାରୀ, ଶାଗ୍, ଚଟନି ହେଇଥିଲା, ଏଇଟା ଖାଉଛନ୍। ଖାଇସାରିଲେ ମୁଇଁ ବି ଖାଇବି। ଆଉ ସନ୍ଧ୍ୟା ଟାଇମ୍ରେ ଏଇଟା ଆମେ ବାହାରି ଗଲୁ, ଟିକେ ଜଗିଂ, ଟିକେ ବୁଲାବୁଲି କରବାର୍ ଲାଗି ଏଇଟା ବାହାରି ଗଲୁ। ଆଉ ଏଇଟା ଚାଲି ଚାଲି ଯିମୁ ଅଧା କିଲୋମିଟର ତକ୍। ଏଇଟା ଆସୁଛୁଁ ବାବୁ, ମୁଇଁ, ତାର୍ ଆଣ୍ଟି, ତାର୍ ଦାଦା ଆଉ ଆଉଛୁଁ। ଏଇଟା ଏନେ ଟିକେ କରିଦଉଛୁଁ ଏକ୍ସରସାଇଜ୍, ସଭେ ଟିକେ ଟିକେ ଏକ୍ସରସାଇଜ୍ କରିଦଉଛୁଁ। ଅଧା ଘଣ୍ଟା ଏକ୍ସରସାଇଜ୍ କରିକିନା ଫେର୍ ରିଟର୍ନ ହେମୁ ଘର୍। ତ ଆପଣମାନକେ ଭିଡ଼ିଓ ଭଲ୍ ଲାଗୁଥିଲେ ଲାଇକ୍ ଟେ କରବେ, କମେଣ୍ଟ କରବେ। ଆଉ ଛୁଆ ପିଲା ଧରିକିନା ତ ଆଉ କେନେ ବେଶୀ ଭଲ୍ ଭିଡ଼ିଓ କରି ହଉଛି, ଯେତ୍କି ଦେଖି ପାରୁଛୁଁ ଦେଖଉଛୁଁ, ତ ଦେଖବେ ଭିଡ଼ିଓ।